ଏଜ୍ ଆମେ ଗୁରସ୍ ସରକେ ନେଇକରି ଏନ୍ତିକରି ମିଠା ବନାମା। ପହିଲାରୁ ଆପଣମାନଙ୍କୁ ଦେଖେଇ ନଉଛେଁ ଏଇଟା ଟିକେ। ଇଟା ଗୁରସ୍ ସର୍ ମୁଇଁ ଲିଟରେ ଲେଖା ମଗାସି ବେଲେ ତହିଁର୍ ସର୍, ଇଟା 15 ଦିନର୍ ସର୍ ଏ। ମୁଇଁ ଫ୍ରିଜର୍ ଭିତରେ ରଖିଥିଲି। କାଁ ହେଲେ କିନି ମିଠା ବନାବି ବେଲେ ଭଟେ ରଖିଲେ ଭେଲ୍ ଖଟା ଲାଗ୍ବା ବୋଲିକିରି ମୁଇଁ 15 ଦିନର୍ ସର୍ କିନି ଫ୍ରିଜର୍ ଭିତରେ ରଖିଥିଲି। ଇଟା 2 ଘଣ୍ଟାର ଆଗନୁ ବାହାର କରି ନେଇଛେଁ। ଏଇଟାକେ ବନେଇ କରି ତାମାନେ ଫେଟି ନେମା, ଯେନ୍ତା ସବୁ ମେଲ୍ଟ ହେଇଯିବା। ଆର୍ ତାର୍ପରେ ଆମେ ଏଇଟାକେ ଇଥି ଘି ବି ବାହାରବା ଆରୁ ତାମାନେ ସେଥି ତାର୍ ସେ ଯେନ୍ ବାକି ଜିନିଷ୍ ବାହାରବା, ସେଟାକେ ଆମେ କେନ୍ଥି ମିଠା ଫିର୍ ବନାମା। ଚାଲୁନ୍, ପହେଲାରୁ ମୁଇଁ ଇଟା କରେଇଥି ରୁକି ନେଇଛେଁ ସବୁକେ, ଯେତେ ସର୍ ଥିଲା। ଆର୍ ଇଟାକେ ଟିକେ ସବୁବେଲେ କିନି ଘି ହେବାର୍ ତକ୍ ଏନ୍ତା, ବାହାରବାର୍ ତକ୍ ଏନ୍ତା, ଇ ଗଛର୍ ପାତିଆ ଥି ଏନ୍ତା ମୁଇଁ ଘାଣ୍ଟୁଥିମି। ଚାଲୁନ୍, ବାକି ଜିନିଷ୍ ବାହାର କରୁଥିମା। ମୁଇଁ ଇଟା ସେ ମିଠା ବନାବାର୍ ଲାଗି ଇ ସବୁ ଜିନିଷ୍ ମାନେ ମଗଫଲି, ଚିନି, ଗୁରସ୍, ପିସ୍ତା ବାଦାମ, ଲବଙ୍ଗ, ଇଲାଚି, ଏସବୁ ମୁଇଁ ବାହାର କରିଛେଁ। ଆର୍ ଇଆଡ଼େ ଇଟା ହଉଛେ, ଏନ୍ତା ଘାଣ୍ଟୁଛେଁ ନ। କେତେବେଲେ ବି ତାମାନେ ପାତିଆକେ ନାଇଁ ଛାଡ଼ବେ, ସବୁବେଲେ ଏନ୍ତା ହେବାର୍ ତକ୍ ଏନ୍ତା କରି ସବୁବେଲେ ପାତିଆ ଥି ଘାଣ୍ଟୁଥିବେ ନ। ଟିକେ ଟାଇମ୍ ଲାଗ୍ସି ଘାଣ୍ଟବାର୍ ଲାଗି, କାଁ ହେଲେ ଜଲ୍ଦି ନାଇଁ ହୁଏ ବେଲେ ହେଥିର୍ ଲାଗି। ମୋର୍ ଭିଡ଼ିଓଟାକେ ପୁରା ଭାବେ ଦେଖୁନ୍, ଜାନି ପାରବେ। ଆର୍ ମୋର୍ ଭିଡ଼ିଓକେ ଲାଇକ୍ଟେ, ସବସ୍କ୍ରାଇବ୍ଟେ କରୁନ୍, କମେଣ୍ଟ କରୁନ୍, ଫ୍ୟାମିଲି ଫ୍ରେଣ୍ଡମାନକର୍ ସାଙ୍ଗେ ସେୟାର କରୁନ୍। ଦେଖୁନ୍, ଆପଣଙ୍କୁ ଷ୍ଟେପ୍କେ ଷ୍ଟେପ୍ ଦେଖାତେ ଯାଉଛେ ଭିଡ଼ିଓ। ହେନ୍ତି ତ ଘାଣ୍ଟବାଟା ଜହ ବେଲେ ଦେଖାଲେ ଲମ୍ବା ହେଇଯିବା। ମୁଇଁ ହେଥିର୍ ଲାଗି କିନି 2 ମିନିଟ୍, 4 ମିନିଟ୍, ଟିକେ ଟିକେ କେତେ କେତେ ତାର୍ ମାନେ ତାର୍ ଲେଭେଲ୍ ହେତିର୍ ଯାଉଛେ, ଆପଣମାନଙ୍କୁ ହେନ୍ତା ଦେଖାତିର୍ ଯାଉଛେ। ଏନ୍ତି ସବୁବେଲେ ମୁଇଁ ଘାଣ୍ଟୁଛେଁ ନ। କେନ୍ତା ବାଟ୍କେ ପଲେଇ ଆଏଲାନ, ଏନ୍ତି ଘି ବାହାରବା ଯେ କିନି ସବୁ ଛାଡ଼ି ନେଲାନ କଢ଼େଇ ନ, ଆର୍ କେନ୍ତା ହଲଦିଆ ଦିସ୍ଲାନ ଦେଖୁନ୍। ଦେଖୁନ୍, ଘି ଯେତକ ଜନା ଯାଏତିଲ୍ ଯାଉଛେ, ସବୁ ଘି ବାହାରି ଯାଉଛେ। ଏଟା ପାଖୁ ଦେଖେଇ ନଉଛେ। ଦେଖୁନ୍, କେନ୍ତା ଘି ବାହାରି କରି ଇଟା ବାକିଟାକେ ପନିର୍ ଭୁଜିଆ ବନାଲେ ବି ଚଲବା କି ମିଠା ବନାଲେ ବି ଚଲବା। ଏନ୍ତା କଲା ନାଇଁ କରବେ ତ, ଅହରହ ଏନ୍ତା ଖାଲି ଘାଣ୍ଟୁଥିବେ ନ। ଦେଖୁନ୍, ସବୁ ଘି କେନ୍ତା ହଲ୍ଦି ଜର୍ ଜର୍ ହେଇକରି ବାହାରଲା। ଆର୍ ସେ ବାକିଟା ଯେତକ ଏନ୍ତା ତଲି ପଡ଼ିଯାଇଛେ, ଦେଖୁନ୍, ସବୁ ଛାଡ଼ି ନେଲା। ଆମେ ଗୁଟେ ଜାଗା ଥି ଇଟା କେନ୍ତା କରି ଘିକେ ଅଲଗାମା। ଚାଲୁନ୍, ପହିଲାରୁ ମୁଇଁ ଇଟା ଛୋଟ୍ ତାମାନେ ଜାଗାଟେ ନେଇଛେଁ। ଏଇଟା ଷ୍ଟିଲ୍ରଟା, ପ୍ଲାଷ୍ଟିକ୍ ଥି ନେଲେ ତଗଲି ଯିବା ବଇଲେ ମୁଇଁ ଷ୍ଟିଲ୍ର ଚାହା ଛନା ଗୁଟେ ନଉଛେଁ। ଆରୁ ପୁରା ଶୁଖା ହେଇଛେ, ଗୁଟେ ଛୋଟେ ଡାଲିଆ ନେଇଛେଁ। ଏଇଟା ମୁଇଁ ଗ୍ୟାସ୍ଟା ବନ୍ଦ କରିନେଲି ନ, ଚାମୁଚ୍ ଚାମୁଚ୍ କରି ଏଥି ଦେଇନେମା ଆରୁ ଛାନି ନେମା। ଦେଖୁନ୍, କେନ୍ତା ସବୁ ଘି ଯେତକ ତଲକେ ପଲେଇ ଯାଉଛେ। ପେକ୍ ହେଇଗଲାନ। ମୁଇଁ ବୋଇଲେ ତେହିଁ ହେତ୍କି ନ ଦେମି, ଏଟା ସବୁ ଘି ଯେତକ ନିଜରି ଯାଉ। ତାପରେ ପ୍ରେସ୍ କରି କରି କିନି ଦୁହି ହାତେ ଧରି କରି ଏଟାକେ ଆମେ ପ୍ରେସ୍ କରିନେମା ବୋଇଲେ ତଲ୍ ଆଡ଼େ ଯାହା ଯାହା ଥିବା ସବୁ ଘି ପଲେଇ ଯିବା। ମୁଇଁ ଗୁଟେ ହାତେ ମୋବାଇଲ୍ ଧରିଛେଁ ବେଲେ ନାଇଁ ପାରବାର୍, ଦୁସରା ହାତେ ଦେଖେଇ ନଉଛେଁ ମୁଇଁ ରଖିନେଇକରି। ଦେଖୁନ୍, ଏନ୍ତା କରି ତାମାନେ ଚାମୁଚ୍ ଥି ଏନ୍ତା ପ୍ରେସ୍ କଲେ କିନି ସବୁ ଘି ଯେତକ ବାହାରି ଯାଉଛେ। ଦେଖୁନ୍, 15 ଦିନର୍ ଘି ଥି ପୁରା ଆଉ ଟିକେ ହେଇଥିଲେ ପୁରା ଅଧା କେଜି ହେଇଥିତା। ଦେଖୁନ୍, ପାଏ ନ ଉପରେ ଘି ବାହାରିଛେ। ଇଟା ଯେନ୍ ସରର ଯାହା ଯାହା ଇଟା ଥିଲା, ଆମେ ଇଟାକେ ମିଠା ବନାମା। ଇଟା ପନିର୍ ଭୁଜିଆ ବନାଲେ ବି ଚଲବା, ଆଉ ମିଠା ବନାଲେ ବି ଚଲବା। ମୁଇଁ ଆଜ୍ ମିଠା ବନାମି ଆର୍ ଆପଣମାନଙ୍କୁ ଦେଖାମି। ଚାଲୁନ୍। ପହେଲାରୁ ମୁଇଁ ଗୁରସ୍ ଅଧା ଗିନା ବାଗିର୍ ନଉଛେଁ, ବଡ଼୍ ଗିନା ଏ। ସେ କଢ଼େଇ ଥି ଫିର୍ କରୁଛେଁ। ଆଉ ସେଟାକେ ମୁଇଁ ଏଥି ଦେଇ ନଉଛେଁ। ଆଉ ଏନ୍ତା ଇଟାକେ ବି ଏନ୍ତା ଘାଣ୍ଟୁଥିମା ନ, ନାହେଲେ ପୁଡ଼ିଯିବା। ହେବାର୍ ତକ୍ ଏନ୍ତା ଘାଣ୍ଟୁଥିମା। ଡୁଆକେ ଅଲଗେଇ ନେସି, ସେ ପାତିଆ ଧର୍ମି ବେଲେ ଠିକ୍ ହେବା। ଇଟାକେ ଏନ୍ତା କରି ମେଲ୍ଟ କରିକରି ଏନ୍ତି ଘାଣ୍ଟୁଥିମା। ଦେଖୁନ୍ କେନ୍ତା ଫୁଟଲାନ ଗୁରସ୍ ସାଙ୍ଗେ। ଆର୍ ଚିନି ବି ଏଥି ଲଗେଇନେମା। ଗୁରସ୍ ଥି କେତେ ଜିନିଷ୍ ହଉଛେ ଦେଖୁନ୍। ଗୁରସ୍ ଖାଇ ବି ବନୁଛେ, ଘି ବି ହଉଛେ, କେନ୍ସିଟା ଟିକେ ବି ଫିକି ନାଇଁ ହେବାର୍। ମିଠା ବି ବନୁଛେ, ଜାଣା କର୍ମି ବେଲେ ଗୁରସ୍ ଥି ତାମାନେ କରି ହଉଛେ। ଇଟା ଧୀରେ ଧୀରେ କରି ତାମାନେ ଏନ୍ତା ଶୁଖିଯିବା, ଶୁଖିଗଲେ କିନି ସେ ଢିଣା ହେଇଯିବା। ଢିଣା ହେଲେ ଆମେ ସେ ସମିଆକେ ଯେନ୍ ଲବଙ୍ଗ, ଇଲାଚି, ପିସ୍ତା ବାଦାମ ଆର୍ ମଗଫଲି ମୁଇଁ ଘରେ ଭାଜି କରି ଇଟା ଛୁକଲାକେ ଅଲଗେଇ ନେଇଛେଁ, ଏଥି ଇଟା ଦେଇନେମା। ଇଟାକେ ଘାଣ୍ଟି ନେମା ଟିକେ ଟାଣ୍ କରି କରି। ଆର୍ ଗୁଟେ ପ୍ଲେଟ୍‌ଟାକେ କିନି ଇଟାକେ ସବୁ କାଢ଼ି ଆନ୍ମା। ଦେଖୁନ୍, ମୁଇଁ ସବୁ ଢିଣା ହେଇଛେ, ଆର୍ ଟିକେ ସମାନ କରିନେମି, ଇଟାକେ ପେହେରେଇ ନେମି ଆର୍ ଟିକେ ଥଣ୍ଡା କର୍ମା। ଇଟା ଫ୍ରିଜ୍ ନ ଅଧା ଘଣ୍ଟା ଫେର୍ ଥୁଇନେମା। ଆର୍ ତାର୍ ପରେ ଇଟାକେ ଅଧା ଘଣ୍ଟା ପରେ କାଢ଼ି କରି ଇଟାକେ ଆମେ, ଚାଲୁନ୍, ଟିକେ ଥଣ୍ଡା ହେଲା କି ଇଟାକେ ଆମେ ମିଠା ବନାମା। ସେ 10 mlର ଯେନ୍ ଡାଇଜିନ୍ ଶିଶି ଠିପି ଉପରେ ଥିସି, ମୁଇଁ ସେଟାକେ ଆନିଛେଁ। ଆର୍ ଇଟା ଗୁଟେ ଗୁଟେ କରି ଏନ୍ତା କରି ଏଥି ପେକ୍ ଲେଖା ଏନ୍ତା କରି ଜାଁକି ନଉଛେଁ ଆଉ ଖସରେଇ ନଉଛେଁ ଗୋଲ୍ ଗୋଲ୍ ସାଇଜ୍ ସାଇଜ୍‌ର ସବୁ। କେତେଟେ ହେଇଯିବା ପୁରା ମିଠା। ଦେଖୁନ୍, 29ଟା ମିଠା ହେଇଛେ। ନିଜେ ବି ଖାଇ ପାରବେ, କିନ୍ କେ କୁନୁଆ ଗଲେ ବି ନେଇକରି ଯାଇପାରବେ। କେତେ ସୁବିଧା।